ତ ହେଲୋ, ହାଏ, ନମସ୍କାର, welcome to ଆଉ ଗୁଟେ ମୋର୍ ନ୍ୟୁ ଭ୍ଲଗ୍ ଭିଡିଓରେ। ତ ଆଜି ଅଛୁ ଆମେ ଯେନ୍ଟା କି ଆମର୍ ପାଖର୍ ରୁପଡ଼ା ରୋଡ୍‌ର ମା ଦୁର୍ଗା ମନ୍ଦିରରେ ଭଗବାନକେ ଦର୍ଶନ କରି ଯିବାର୍ ଲାଗି। ତ ଦେଖି ପାରୁଥିବ, ମାଙ୍କର ମନ୍ଦିର ବହୁତ ସୁନ୍ଦର ଦିଶୁଛେ। ତ ଚାଲ, ପହେଲା ମାଙ୍କର ଦର୍ଶନ କର୍ମା। ତ ଭିତରକେ ଆମେ ଏଣ୍ଟ୍ରି କଲୁ। ତ ଏଣ୍ଟ୍ରି କଲା ମିସ୍କେ ବି ଦେଖି ପାରୁଥିବ, ବହୁତ ସାରା ଲୋକ୍ ଭିତରେ ବି ଅଛନ୍। ତ ଏଣ୍ଟ୍ରି କଲା ସାମ୍ନାରେ ଏକା ରାଧାକୃଷ୍ଣର ଫଟୋ ଅଛେ, ତ ବହୁତ ସୁନ୍ଦର ଲାଗୁଛେ। ତ ଚାଲ, ଉପରକେ ଯିମା। ତ ଫାଇନାଲି ଆମେ ଉପରକେ ପହଞ୍ଚି ସାରଲୁ। ତ ପହେଲା ତ ମାଙ୍କର ଦର୍ଶନ କର୍ମା। ତ ଦେଖି ପାରୁଥିବ, ଏଇ ପ୍ରକାର ଏକା ଲୋକ୍ ଭିଡ଼ ଅଛନ୍। ତ ନବରାତ୍ରି ବି ଚାଲୁଛେ, ତ ବହୁତ ଭକ୍ତ ଭିଡ଼ ଅଛନ୍। ତ ଚାଲ, ମାଙ୍କର ଦର୍ଶନ କର୍ମା। ଜୟ ମା ଜଗତ ଜନନୀ ଦୁର୍ଗେ। ଯା ଦେବୀ ସର୍ବଭୂତେଷୁ ଶକ୍ତିରୂପେଣ ସଂସ୍ଥିତା, ନମସ୍ତସ୍ୟୈ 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 ନମୋ ନମଃ। ଜୟ ମା ଜଗତ ଜନନୀ ମାତା ଦୁର୍ଗା। ତ ଫାଇନାଲି ଆମେ ମାଙ୍କର ଦର୍ଶନ କରି ସାରଲୁ। ତ ଦେଖିପାରୁଥିବ, ମନ୍ଦିର ସାଇଡ୍‌ରେ ଛୋଟିଆ ପାର୍କଟେ ଅଛେ। ତ ଫାଇନାଲି ଆମେ ତ ମାଙ୍କର ଦର୍ଶନ କରି ସାରିଛୁ। ତ ଆପଣମାନକେ ଦେଖଉଛେଁ, ଯେନ୍ଟା କି ମନ୍ଦିର ସାଇଡ୍‌ରେ ପାର୍କଟେ ଅଛେ। ତ ଚାଲ ବୁଲମା, ବହୁତ ଭଲ ଲାଗବା ଭାଇ। ତ ଦେଖିପାରୁଥିବା, ସାଇଡ୍‌ରେ ମାଙ୍କର ଲାଗି ଭୋଗ ବନା ଯାଉଛି। ତ ଚାଲ, ପାର୍କ ସାଇଡ୍‌ରେ ବୁଲିକରି ଆସମା। ତ ଫାଇନାଲି ଆମେ ପହଞ୍ଚି ସାରିଛୁ ପାର୍କ। ତ ଛୋଟିଆ ପାର୍କଟେ ଅଛେ ଭାଇ, ତ ଦେଖିପାରୁଥିବ। ତ ମାଙ୍କର ଦର୍ଶନ କଲା ପରେ ସମସ୍ତେ ଭକ୍ତମାନେ ବୁଲବାର୍ ଲାଗି ଆସୁଛନ୍। ତ ବହୁତ ଭଲ ଜାଗାଟେ। ତ ଛୋଟ ଛୋଟ ଛୁଆମାନେ ଦୁଲିରେ ବି ଝୁଲୁଛନ୍। ତ ନାଇଟ୍‌ର ବି ଗୋଟେ ଅଲଗା ଲାଗ୍‌ସି ଭାଇ। ତ ଆପଣମାନେ ଦେଖିପାରୁଥିବେ, ବହୁତ ଛୋଟିଆ ପାର୍କ ହେଲେ ବି ପୁରା ବହୁତ ଭଲ ଲାଗୁଛେ। ଆଉ ବହୁତ ସାରା ଲୋକମାନେ ବି ଅଛନ୍। ମାଙ୍କର ଦର୍ଶନ କଲା ପରେ, ପାର୍କ ବୁଲଲା ପରେ ବହୁତ ଭଲ ଲାଗଲା ଭାଇ। ତ ସାଇଡ୍‌ରେ ବି ମାଙ୍କର ମନ୍ଦିର ଅଛେ, ତ ସେନକେ ବି ଦର୍ଶନ କରି ଯିବାର ଅଛେ। ତ ଭିଡିଓ ଥି ଲାଗି ରହ, ଆଗକେ କାଣା ହଉଛେ ଆପଣମାନକେ ସିଓର ଦେଖାମି। ଫାର୍ଷ୍ଟ ଆମେ ମେନ୍ ଗେଟ୍‌କେ ପହଞ୍ଚି ସାରିଛୁଁ। ତ ଦେଖିପାରୁଥିବ, ଲାଇଟିଂରେ ବହୁତ ସୁନ୍ଦର ଲାଗୁଛେ ଆଉ ନାଇଟ୍‌ର ଭ୍ୟୁ ଟିକେ ଅଲଗା ଲାଗ୍ସି। ତ ଚାଲ, ଆଗକେ କାଣା ହଉଛେ ଆପଣମାନକେ ଦେଖଉଛେଁ।